ଜୟ ଜଗନ୍ନାଥ, ଜୟ ଶ୍ରୀରାମ। ଆମର ଆଡ଼େ ଭଲ୍ ଭଲ୍, ତମର ଆଡ଼େ କେନ୍ତା? ଆଶା କରୁଛେଁ ଭଲସେ ଥିବ ସମସ୍ତେ। ଆଉ ଜାନିଛ, ରନିଂ ଯାଏସିଁ ଡେଲି, ଆର୍ ରନିଂ ଆଜି ଯାଇକରି ଆସି ସାରିଲିନ। ଏଇଟା ମ୍ୟାଗି ଆନଲିନ ଘାଣ୍ଟବାର୍ ଲାଗି, ଖାଇବାର୍ ଲାଗି। ପାରଫା ନିର୍ଫିନି ଗରଫର ଅରଫର ମରଫ କରବେ ଦେସି। ଫେରଫେ ରିରଫିରି ମେରଫେ ଗିରଫି ଦେରଫେ ଇରଫି ସିରଫିସି। ଇରଫି ଆରଫା ଜରଫ କାରଫା ଦେରଫେସି। ଆରଫାଉ ମେରଫେ ଗେରଫି ଗରଫରମ ହେରଫାଇ ଜରଫାସି। ହେରଫେ ରିରଫିରି ପାରଫା ତରଫଲ କାରଫାଟି ଘାରଫାଟି ଘାରଫାଟି ଦେରଫେସି। ଆରଫାଉ ଏରଫେନ୍ତା କରଫରି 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 ଦେରଫେସି ଜେରଫେ। ହେ ଗୋ, ସତେ କାଏଁ ଗୋ? ଆରଫାଉ ମେରଫେ ଗେରଫି ରେରଫେଡି ହରଫେଇ ଜେରଫେସି। ଆରଫାରୁ କେରଫେନ୍ତା ଜାରଫା ଗାରଫା ନୁରଫୁ ଖାରଫାଉ ଛେରଫେ ଦେରଫେ ଖୁରଫୁ ଛରଫ କେରଫେ। ଆଉ ଶୀତ୍ ମାସେ ଶୀତ୍ କରୁଥିବା, ନିଜର ବାରିଆଡ଼େ ଏନ୍ତା ଜିନିଷ୍ ଖାଉଥିବ, କେନ୍ତା ମଜା ଲାଗୁଥିବା, ଖରା ଟିକେ ଟିକେ ବାଜୁଥିବା। ଆଉ କିଏ କିଏ ଖାଉଛ ଶୀତ୍ ମାସେ ଏନ୍ତା ବାରିଆଡ଼େ ନିଜର, ଆଉ ବତାବ କମେଣ୍ଟ ମାଧ୍ୟମରେ। ଫେର୍ ଇଟା ମୋର୍ ବାପାକେ ଆନି ଛାଡ଼ିଥିସି ଡଙ୍ଗା ଘାଟକେ, ଆର୍ ବରଗଡ଼ ଡିଷ୍ଟ୍ରିକ୍ଟ ଆଡ଼େ ଯିବାର ଥିଲା, ତ ଆମରଟା ଇଆଡ଼େ ସୋନପୁର ଡିଷ୍ଟ୍ରିକ୍ଟ, ସେଥିର୍ ଲାଗି। ଆଉ ଫେର୍ ବ୍ରିଜ୍ ବାଟୁ ଗଲେ ବହୁତ ଖର୍ଚ୍ଚା, ହେଥିର୍ ଲାଗି ଡଙ୍ଗା ଘାଟ ବାଟୁ ଗଲେ ବହୁତ କମ୍ ଖର୍ଚ୍ଚା, ସେଥିର୍ ଲାଗି ଡଙ୍ଗା ଘାଟ ବାଟୁ ଗଲେ। ଆର୍ ଡଙ୍ଗା କେନ୍ତା ଯାଉଛେ ଦେଖୁଛ କାଁ? ଡଙ୍ଗା ଥି କିଏ କିଏ ବସିଛ ବି କମେଣ୍ଟ ମାଧ୍ୟମରେ ବତେଇ ନେବ ଟିକେ। ଆଉ ମୁଇଁ ଗଲେ କେଭେ କେଭେ ଦେଖାମି, ଆର୍ ମେସିନ୍ ଲାଗିଛି ଡଙ୍ଗା ଥି ଘଟ ଘଟ ପଲାସି ଇଟା। ଆଉ ଫେର୍ ମୁଇଁ ପଲେଇ ଆସି 40 ସ୍ପିଡରେ ଆମର୍ ଘରକେ। ଆର୍ ଦେଖୁ ତ ବାଟେ କେନ୍ତା ମସ୍ତ ଭ୍ୟୁଜ୍ ଅଛେ। ଆଉ ହେନୁ ମୋର୍ ବାପାକେ ଛାଡ଼ଲା ପରେ ଆନି ଆସି ଆଲୁ ଚପ୍ ଆଉ ଇଟଲି, ଘରେ ଖାଇବାର୍ ଲାଗି ଆନିଥିସି ଇଟା। ଆଉ ଇଟା ପ୍ଲେଟରେ ବାଢ଼ି ନେସି ଆଉ ଖାଇ ବଏସି। ଆର୍ କାଣା କହେମି, ଇଟଲି ଆଲୁ ଚପ୍‌ର ତ ଟେଷ୍ଟ ମସ୍ତ ଥିସି, ପପ୍ ପାପ୍ ପପ୍ ଚପ୍ ଚାପ୍ ଚପ୍ ଗିଡ଼ି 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 ଖାଇ ଦେସି, ଖାଇ ଦେସି। ଖାଇ ଖୁଆ ସାରିଲି ଆର୍ ଶୁଇ ପଡ଼ଲି, ଆର୍ ଭିଡିଓ ବନେଇ ନା ପାରଲି। ଏ ମା ଗୋ, ହେନ୍ତା କରବ ତମେ?